ଚଲ, 6 ଇଞ୍ଚର ବ୍ଲାଉଜ୍ କଟିଂ, ହାତ୍ କଟିଂ କର୍ମା। ଇଟା ମୁଇଁ ଲମ୍ବ ନେଇଛେଁ 6। 6ରେ ମୁଇଁ ଇଟା ସିଧା ଗାର୍ ଦେଇ ଦଉଛେଁ। ତାର୍ ସାଇଡ୍‌କେ ନେମି ମୁଇଁ 6.5, ଆର୍ମହୋଲ୍ 6 ଅଛେ ତ ଅଧା ଇଞ୍ଚ ଅଧିକା ନେମି। ଉପରରୁ ତଲକେ ଦେଖ 2.5 ଇଞ୍ଚ, 2.5 ଇଞ୍ଚରେ ଦାଗ୍ ଦେଇଦେମା। ଇଟା ଦେଖ, 2.5 ଇଞ୍ଚରେ ଗୁଟେ ମୁଇଁ ଦାଗ୍ ଦଉଛେଁ, ଆଉ 1.5 ଇଞ୍ଚରେ ଗୁଟେ ଦାଗ୍ ଦଉଛେଁ। ଇଟା 2.5 ଇଞ୍ଚରୁ ଯେନ୍ଟା ଆଇଛେ ତଲକି ଆମର୍ 2.5 ଇଞ୍ଚ, 6.5, ସେତିକି ସିଧା ଗାର୍ ନେଇଯାଉଛେଁ। ଇଟା ମହୁରି ଏ, ମହୁରି ଅଛେ 6, ତ 2 ଇଞ୍ଚ ଏକ୍ସଟ୍ରା ନେମି। ସେପ୍ ଗାର୍ ଦେଇ ଦଉଛେଁ। ଇଟା ଅଧ ଇଞ୍ଚ ତଲକେ ଯିବା, ଯେନ୍ଟା ଆମର୍ 1.5 ଇଞ୍ଚରେ ମୁଇଁ ଗୁଟେ ଦାଗ୍ ଦେଇଥିଲି। ଏଟା ଆଗ୍ ସାଇଡ୍ ଲାଗି। ଚାଲ, ମୁଇଁ ଦେଖେଇ ଦଉଛେଁ। ଏଇଟା ଦେଖ, ଆମର୍ ବ୍ଲାଉଜର ହାତ କଟିଂ କପଡ଼ା ମୁଇଁ ଏକ୍ସଟ୍ରା ଯୁଡ଼ିଥିଲି। ଏ ଦେଖ, 2.5ରେ ଗୁଟେ ଯେନ୍ଟା 2.5 ଅଛେ, ସେଥିରେ ଆମେ ସମାନୁ କାଟିଦେମା। ଏଇଟା କପଡ଼ାକେ ଦୁଇ ଫଲ୍, ତାମାନେ ଆଗ ପଛ ଯେନ୍ଟା ହେବା, ଏଇଟା ଆଗ୍ ସାଇଡ୍‌କେ ହାଫ୍ ଇଞ୍ଚ ତଲକେ ଡାଉନ୍ କରି କରି 1.5 ଇଞ୍ଚ ପର୍ଯ୍ୟନ୍ତ କାଟିନେମା। ଇଟା ଆଗ ପଛ ବୋଲିରେ ଦାଗ୍ ଦେଇ ଦଉଛେଁ, ସିଲାଲା ବେଲେ ଜନା ଯାଏସି, ନାହେଲେ।